ସୋ ହାଇ ଫ୍ରେଣ୍ଡସ୍, ଜୟ ମା ସମଲେଇ। ମୋର୍ ନୂଆ ବ୍ଲଗ୍‌ରେ ତମକେ ମାନକେ ମୋର୍ ସ୍ୱାଗତ। ଆଣ୍ଡ ଆଜକା ଆମେ ଆମର୍ କପା ଗାର୍ କରମୁ, ଆଉ ସାର୍ ଫାର୍ ଆନିକରି ଆଗରୁ ଅନା ହେଇଛେ, ଆଉ ମୁଇଁ ବାସି ପଖାଲ ଆନିକରି ଆସ୍ଲିନ, ଆଉ ମୋର୍ ବାପା ଆସୁଛନ୍ ଆର୍ ମୋର୍ ମା ବି ଆସୁଛେ। ଆଉ ଦୁଇ ତିନ୍ ଜଣକେ ମୁଇଁ କହିଛେଁ ଭୂତେର୍ କାମ୍ କରବାର୍ ଲାଗି, ଆଉ ଏକଲା ତ ହେତ୍କି କାମ୍ କରି ନି ହୁଏ। ତ ଆଜକା କର୍ମା, ବହୁତ ଭଲ୍ ଲାଗ୍ବା, ମଜା ଲାଗ୍ବା। ଚାଲ, ଦୁଇ ପାକେଟ୍ କପା ଜଗେଇଛୁଁ, ବେଶୀ ତ ନାଇଁ ଜଗେଇ। ଚାଲ, ବ୍ଲଗ୍ସରେ ଲାଗି ରହ, କଣ୍ଟିନ୍ୟୁ ରହ, ଆଗକେ ଦେଖାମି। ଚାଲ, ଜୟ ମା ସମଲେଇ। ସୋ ହାଇ ଫ୍ରେଣ୍ଡସ୍, ତ ଏବେ ଯିମା, ଚାଲ ଆମର୍ ସାର୍‌କେ ମିଲେଇ ଦେମା। ଆଉ ଗଛେ ଟିକେ ଟିକେ ସାର୍ ଦେଇକରି କପା ଗାର୍ କରବାର୍ ଅଛେ ତ। ତ ଚାଲ ମିଲାମା, କେନ୍ତା କେନ୍ତା ସାର୍ ଆନିଛୁଁ, କେତେ ରକମର ଭେରାଇଟି ସାର୍ ଆନିଛେଁ, ଦେଖାମି ତମକେ, ଚାଲ। ତ ଆମର୍ ସାର୍ ମିଲା ଏବେ ଚାଲିଛେ ଏଇଟା। ସେ ସ୍ପ୍ଲେଣ୍ଡର ସାର୍ ଟିକେ ଦେବି। ତ ଏଇଟା ଦେଖ, ଏଇଟା ୟୁରିଆ ସାର୍ ଆଉ ଉପରେ DAP ସାର୍ ଦେଇଛେଁ। ଆଉ ଏଇଟା ଗୁଟେ କ୍ୟାଲସିୟମ ସାର୍ ଦଉଛେଁ ଦେଖ। ଆଉ ଇ ସାର୍ ଦେଲେ ବହୁତ ଗଛ୍ ତାର୍ ମାନେ ଗ୍ରୋଥ୍ ହେସି ଆଉ ଉର୍ବର ହେସି ଆଉ ଫଲ୍ ଫୁଲ୍ ବଢ଼ିଆ ହେସି, ବହୁତ ଜଲ୍ଦି ଗଛ୍ ବଡ଼ ହେସି। ଆଉ ଗୁଟେ ସାର୍ ଦେଖ ଯେନ୍, ଆଉ ଏଇଟା ଦେଖ, ଏଇଟା ହଉଛେ ଭିଟାମିନ୍ ସାର୍ ସ୍ପ୍ଲେଣ୍ଡର। ଏଇଟା କେଜେକେ 250 ଟଙ୍କା ପଡ଼ସି, ବହୁତ ଭଲ୍ ସାର୍। ଆମର୍ ସାର୍ ମିଲା ଏବେ ଚାଲିଛେ, ପୁରା ଘାଣ୍ଟି ଦଉଛୁ, ବଢ଼ିଆ ହଉଛେ, ଏକ ନମ୍ବର ପୁରା ହଉଛେ। ଦେଖ, ମୁଇଁ ତ ଜହ ଘାଣ୍ଟୁଛେଁ। ସୋ ହାଇ ଫ୍ରେଣ୍ଡସ୍, ତ ଏଇଟା ଦେଖି ପାରୁଥିବ, ସେ ଆମର କପା ଆଁଟ୍। ଦେଖ, ବହୁତ ବଡ଼ଟା ଗୁଟେ, ଆଉ ଏଇଟା ସବୁଆଡ଼େ ଆମକୁ କପା ରିଡ଼ାବାର ଅଛି। ତ ଟାଇମ୍ ତ ବେଶୀ ଲାଗ୍ବା। ଆମେ ଇହାଦେ ଆସିଛୁ, ମାନେ ସନ୍ଧ୍ୟାକେ ଘରକେ ଯିମୁ। ଆଉ ଇନ ସବୁ ଖାଇବାର ପିଇବାରଟା ଇନକେ ଆନିକରି ଆସିଛୁ। ପଖାଲ ତ ଆନିକରି ଆସିଛୁ, ପଛେ ଅଲଗା ଭାତ, ଗରମ ଭାତ ନେଇଯିମୁ ନ। ତ ଇହାଦେ କାମକେ ଷ୍ଟାର୍ଟ କର୍ମା, ପହଲା ତ ସାର୍ ଦେମା। ଚାଲ, ସାର୍ କେନ୍ତା ଦଉଛୁଁ ଦେଖମା, ଦେଖାମି ତମକେ, ଚାଲ। ସୋ ହାଇ ଫ୍ରେଣ୍ଡସ୍, ତ ଫାଇନାଲି ଏବେ ଆମର ସାର୍ ଦିଆଟା ଷ୍ଟାର୍ଟ ହେଇଯିବା। ଆଉ ଇହାଦେ ସାର୍ ଦେମୁ, କେନ୍ତା ଦଉଛୁଁ ସାର୍ ଦେଖୁଛେଁ ତମକେ। ଟିକେ ଟିକେ କନା ସବୁଆଡ଼େ ସାର୍ ଦେମୁ, ତାପରେ ଯେ କପା ରିଡ଼ାମୁ। ମାନେ ଟିକେ ସାର୍ ଦେମୁ, ଆଉ ତାପରେ କପା ଗାର୍ କରବାରଟା ଷ୍ଟାର୍ଟ କରମୁ। ତ ସାର୍ ଦଉଛେଁ ମୁଇଁ, ଦେଖ କେନ୍ତା ବଢ଼ିଆ ହଉଛେ, ଆଉ ପାଗ୍ ବି ବଢ଼ିଆ ଦେଇଛେ କପା ରିଡ଼ାବାର୍ ଲାଗି। ଆର୍ ଏନ୍ତା ପାଗ୍ ଏକା ବଢ଼ିଆ ଉସିର୍ସି, ଖରା ନି କି ବର୍ଷା ନି, ବଢ଼ିଆ ପାଗ୍ ଦେଇଛେ। ଗୁଟେ ଗୁଟେ ପାଏନ୍ ପଛେ ବରସୁଛେ। ସୋ ହାଇ ଫ୍ରେଣ୍ଡସ୍, ତ ଫାଇନାଲି ଏବେ ଆମେ ଆମର୍ କପା ଗାର୍ କରବାଟା ଷ୍ଟାର୍ଟ କରିଦେମା ନ। ଆଉ ସାର୍ ବହୁତ ଆଡ଼େ ଦିଆ ହେଲାନ, ଗୁଟେ ହଲେଇ ଦିଆ ହେଇଛେ। ତ ସେତ୍କି ପହଲା କରୁଁ, ଆଉ ତାପରେ ଫେର୍ ଏକା ସାର୍ ଦେମା, ଆଉ ଫେର୍ କାମ୍ କଣ୍ଟିନ୍ୟୁ କର୍ମା। ଆଉ ପହଲା ତ ଯେତ୍କି ସାର୍ ଦିଆ ହେଇଛେ, ହେତ୍କିକେ ପହଲା ଗାର୍ କରିଦଉଁ ତେଲ୍। ଚାଲ, ବ୍ଲଗ୍ସରେ ଲାଗି ରହ, ଆଗକେ ବାସି ବି ଖାଏମା। ଏକ ନମ୍ବର ହଉଛେ, ବଢ଼ିଆ ବତର ଦେଇଛେ ଆମର କପା ରିଡ଼ାବାରଟା। ଆଜକା ବହୁତ ରିଡ଼ାମୁ ଦେଖବ। ଆଉ ଏଇଟା ଆମର ଆକାଶ ମୋର ପିଲା ରିଡ଼ଉଛେ। କେତେ ରିଡ଼େଇ ସାଇନୁ ଦେଖ, ଇଆଡ଼େ ଅଧା ସରିଗଲାନ। ସୋ ହାଇ ଫ୍ରେଣ୍ଡସ୍, ତ ଏବେ ଆମର ପଖାଲ ଖାଇବାର ଟାଇମ୍ ହେଇଗଲାନ। ଚାଲ ପଖାଲ ଖାଏମା, ଭଲ୍ ଲାଗ୍ବା, ମଜା ଲାଗ୍ବା। ଆଉ କିଛି ନି ଖାଇତେ, ଚାହା ଟିକେ ଆଉ ଭୁଜା ଟିକେ ଖାଇଥିଲି ଆଉ ଆସିଥିଲି, ତ ଭୋକ୍ ଲାଗଲାନ। ଚାଲ ଏବେ ଆମେ ପଖାଲ ଖାଇଯିମା, ଚାଲ। ଟେଁ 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 ଟେଁ। ତ ଇଟା ଆମର୍ ପଖାଲ ଖାଇବାର ଷ୍ଟାର୍ଟ ହେଇଗଲାନ। ଆଉ ଦେଖୁଛ ପିଲାମାନେ ଇଟା ଉଇଲ୍ ଗୁଟେ ଗୁଟେ ଧରିଛନ୍ ଆରୁ ହିଟଉଛନ୍। ଆଉ ଟିକେ ଟିକେ ମୁଲ୍ ମୁଲ୍ ହସି ଦଉଛନ୍। କାଏଁ ଯେ କି ପଖାଲ ଖାଇବାର ମଜା ଇମାନେ ବି ଜାନିଛନ୍। ଆର୍ ମତେ ଖୁରି ଖୁରା ଗୁଟେ ନି ହେଲା ଯେ ଖଲିଥି ବାସି ଭାତ ଖାଇଦେମି ନା। ଦେଖ ଇଟା ଖାଲ୍ ଗୁଟେ କୁଡ଼ି ଦେନି ଆର୍ ହେନ ଖାଲ୍ ଟିକେ ହେଇଗଲା ଯେ ମଜା ଲାଗିଯିବା। ଇଟା ମୁଇଁ ଖାଇମି। ଦେଖ, ଇ ଭାତ୍ ଇଟା ଖଲିଥି, ବାସି ଭାତ୍। ଆଉ ଇଟା ମୋର୍ ବାପା ଖାଉଛନ୍, ଆର୍ ସିଆଡ଼େ ସେ ଦୁଇ ପିଲା ଖାଉଛନ୍, କେଞ୍ଚୁଛନ୍ ନ, ଦେଖୁଛ କେଁ, ଉଇଲ୍ ଗୁଟେ ଗୁଟେ ଧରିକରି, ନାଡ଼ୁ ମୁଡ଼୍ ମାନେ। ମୁଇଁ ଖାଉଛେଁ ତାହେଲେ ଦେଖ ଇଟା, ମୁଇଁ ଟିକେ ଜହର୍ ଟେ ଖାଏସି କିନି, ହେଥିର୍ଲାଗି ମତେ ଲାଷ୍ଟ ତକ୍ ଖାଇବାର୍କେ ପଡୁଛେ। ଆଉ ସେମାନେ ଖାଇଦେଲେନ, ଖଲିଥି ଖାଉଛେଁ, ଏତ୍କା ଗୁଟେ ମଜା ଲାଗୁଛେ ବାସି ଭାତ୍। ସୋ ହେଲୋ ଫ୍ରେଣ୍ଡସ୍, ଇଟା ଆମେ ବାସି ଭାତ୍ ଖାଇସାରଲୁନ। ଆଉ ଇହାଦେ ଫେର୍ କପା ଗାର୍ କରବାଟା ଷ୍ଟାର୍ଟ କରମୁ। ଯାଉଛୁଁ ଇଟା ପାଏନ୍ ବୋତଲ ବୁତଲା ଧରିକରି। ତ ଇଟା ଏବେ ଆସିଗଲୁନ କପା ଗାର୍ କରବାର୍ ଲାଗି। ଆଉ ଇଟା ମୋର୍ ଭଞ୍ଜା ବି ଆଇଛନ୍। ଇଟା କରି ଲାଗବେ ଇଟା ପରେ, ତାକର୍ ଗାଁନୁ ଆଇଛନ୍। Subscribe to my channel and also press this bell icon. Show high friends, ତ ଏବେ କାମ୍ ଅଧା ସରଲାନ, ଆଉ ବାକି ଅଛେ ତେଲ୍, ଆଉ ଯେନ୍ଟା ଅଛେ ସେଟା ରଫାତି କରି ନି ହୁଏ, ନଙ୍ଗଲେ କରବାର୍କେ ପଡ଼ବା। ମ୍ୟାଟ୍ ଟିକେ ଟାଇଟ୍ ଲାଗୁଛେ। ଆଉ ନଙ୍ଗଲ ନାଇଁ ଯାଉଛେ ମୁଇଁ ଇହାଦେ ହଲ୍ ଆନମାର୍ ଫାନ୍ଦମା, ଆଉ ଭାତ୍ ବି ଆନିକରି ଆଇମି, ଖାଏମା, ତାପରେ ଯା କର୍ମା। ଆଚ୍ଛା, ଆଚ୍ଛା। ସୋ ହେଲୋ ଗାଇସ୍, ଆମେ ଇଟା ଭାତ୍ ନେଇ ଯାଇଥିଲୁ ମୋର୍ ଭଞ୍ଜା ସାଙ୍ଗେ, ଦେଖ ଇଟା, ଆଉ ତାମାନେ ପାଏନ୍ ଧରିଛନ୍, ଆଉ ମୁଇଁ ଗାଡ଼ି ଚଲଉଛେଁ। ତ ଇଟା ଆଠ ପାଖକେ ପହଞ୍ଚି ଗଲୁନ। ସୋ ହାଇ ଫ୍ରେଣ୍ଡସ୍, ତ ଏବେ ଆମେ ଭାତ୍ ଆନିକରି ଆସ୍ଲୁନ, ମୋର୍ ଭଞ୍ଜା ସାଙ୍ଗେ ଯାଇଥିଲୁ ଦେଖ, ଆଉ ଇଟା ମୋର୍ ହ୍ୟାଣ୍ଡସମ୍ ଭଞ୍ଜା ଦେଖ, ଇଟା କାମ୍ କବାର୍ କରି ଲାଗୁଛନ୍ ଆମର୍ଟା, ଇଟା ଆଇଛନ୍ ମୋର୍ ଭେନେ ଆର୍ ମୋର୍ ଭଞ୍ଜା। କେନ୍ତା କବାର୍ କରବ କି ନି? ହଁ। ନଙ୍ଗଲ ଫାନ୍ଦବ ଆଜକା। ହଁ। ଭାତ୍ ଖାଏମା ଇହାଦେ, ଟାଇମ୍ ହେଲାନ, ଭୋକ୍ ବି ଲାଗଲାନ ବହୁତ। ଚାଲ ଏବେ। ତ ଆମର୍ ଖାଇବାଟା ଇହାଦେ ଷ୍ଟାର୍ଟ ହେଇଗଲାନ, ଆଉ ସଭେ ଖାଉଛୁଁ ଇହାଦେ। ଦେଖ ଇଟା ଦୁଇ ତିନିଟା ତୁନ୍ ହେଇଛେ, ଦାଏଲ୍, ଶାଗ୍ ଆଉ ଆଲୁ ଭଜା ଆଉ ପକୋଡ଼ା ଭଜା, ମସ୍ତ ଲାଗୁଛେ। ଇହାଦେ ଖାଇଦେମୁ ନ ବନେ ବନେ ଦୁରା, ପୁରା ଟଣ୍ଟି ତକ୍ ଖାଇଦେମୁ। ଆର୍ ଫେର୍ କାମ୍ କରମୁ ବେଲବୁଡ଼ା ତକ୍, ମଜା ଲାଗିଯିବା। ଆଉ ଇଟା ଦେଖ, ମୋର୍ ବାପା ଗେଞ୍ଜେ ଖାଉଛନ୍, ଲାଷ୍ଟକେ ଖାଉଛନ୍, ସବୁ ଖାଇଦେଲେ। ସୋ ହେ ଗାଇସ୍, ତ ଫାଇନାଲି ଏବେ ଆମେ ଖାଇ ଖୁଆ ସାରଲୁ, ଆର୍ ଇହାଦେ ହଲେ କପା ଗାର୍ କରମୁ। କାଏଁ ଯେ ହେତ୍କି ବେଲା ଟାଇଟ୍ ଲାଗୁଥିଲା, ତ ରଫାଥି ନି ହେଲାନ ଯେ, ହେଥିର୍ ଲାଗି ଆମେ ନଙ୍ଗଲେ କରବାର୍କେ ଚାହୁଁଛୁ। ତ ଇଟା ପିଲା ଦେଖ, ଇଟା କରୁଛେ ଇଟା। सम करता है गुड़े तो अच्छा होता है। ସୋ ହେ ଗାଇସ୍, ତ ଏବେ ସରି ଯାବାନ କାମ୍, ଆଉ ଇଟା ଆମେ ଗୁଡ଼ା ଟିକେ ସମ୍ କରୁଛୁଁ, ତ ଆଉ ଟିକେ ଲେଟ୍ ଲାଗ୍ବା। ତ ବେଲ୍ ବି ବୁଡ଼ି ଗଲାନ, କାମ୍ କରି କରି ଆଜକା ଅଥା ଲାଗି ଗଲାନ ପୁରା ନି କହନ। ସକାଲୁ ପୁରା ନଟ୍ ବୋଲ୍ଟ ଢିଲା ହେଇଗଲାନ ରେ ଭାଇ। ଦେଖୁଛ କି ନି ଆମର କପାଟ ସେ ହେ ଲାଷ୍ଟରୁ କରି ଆନୁଛୁ, ଏଇଟା ପୁରା ରୋଡ଼ରୁ ପୁରା ଏ ଲାଷ୍ଟ ତକ୍।